ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ ଇହାଦେ ସକାଲର ଟାଇମ୍ ହଉଛେ, ଟାଇମ୍ ହେଇଗଲାନ ଇହାଦେ 7 ବଜବାର୍ କେ ଆଉ କେତେ ମିନିଟ୍ ବାକି ଅଛେ। ଗଧା ବଢ଼ା ଆଜକା ମୋର୍ ସରି ଯାଇଥିଲା, ଆଉ ପୂଜା ପାଠ ନାଇଁ କରେ, ଯାଉଛେଁ ପୂଜା ପାଠ କରମି, ତାପରେ କ୍ରିଷ୍ଣାକେ ବ୍ରସ୍ ଫ୍ରସ୍ କରେଇକରି ଖୁଆ ପିଆ କରମି। ତ ସବେ କହୁଥିଲେ, ଦିଦି, ତୁମର ଇୟରିଂ ଟିକେ ପାଖୁ ଦେଖାବ ବୋଲି, ତ ଦେଖୁନ୍। ଡେଲି ୟୁଜ୍ ଲାଗି ହିଁ ମୁଇଁ ଆନିଛେଁ। ମତେ କିନି ଏନ୍ତା ଦୋଲ୍ ଫୁଲ୍ ବାଗିରଟା ବହୁତ ବଢ଼ିଆ ଲାଗ୍ସି। ଡେଲି ୟୁଜ୍ ଲାଗି ହିଁ ମୁଇଁ ଘିନିଛେଁ, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଛୋଟ ଛୋଟଟା, ବେଶୀ ବଡ଼ଟା ବି ଭଲ୍ ଲାଗେନି। ତ ଚାଲୁନ୍ ଫିର୍ ମୁଇଁ ପୂଜା ଟିକେ କରସିଁ, ତାପରେ କଥା ହେମା। ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ଗୁଟେ ଲାଇକ୍ଟେ କରବେ। ଆଉ ଲାଇକ୍ଟେ କଲେ କାଣା ହେସି ନା, ଟିକେ ହିମ୍ମତ ମିଲସି, ନିଜକେ ଟିକେ ମାନେ ଭଲ୍ ଲାଗ୍ସି କି ଚାଲ, ବହୁତ ଲୋକ୍ ପସନ୍ଦ କରୁଛନ୍ କହିକିରି। ତ ଇଟା ସକାଲୁ ସକାଲୁ ମୁଇଁ ପୂଜା ପାଠ ଟିକେ କରମି। ଆଉ ଇଥର କାଣା ହଉଛେ ନା, କେନ୍ ଦିନ କରୁଛେଁ ପୂଜା, କେନ୍ ଦିନ ନାଇଁ ବି କରବାର୍, ହେନ୍ତା ହେଇଯାଉଛେ। ମାନେ କେନ୍ ଦିନ କେନ୍ତା କାଣା ହେସି କି, ମାନେ କ୍ରିଷ୍ଣା ଶୁଇଥିବା, ମୁଇଁ ଯଦି ଗାଧେଇକିରି ଆଇମି ହେଲେ ଫଟ୍ନୁ ପୂଜା କରିଦେସି। ବାକି ଯଦି ଚେତିଥିବା, ଉଠିଯିବା ଆସୁନ୍ କି, ତ ସେ କାନ୍ଦସି ବହୁତଟେ ରେଁ ରେଁ। ମାନେ ପୂଜାରେ ଧ୍ୟାନ ନାଇଁ ଥାଏ, ସେ କାନ୍ଦୁଥିବା ବେଲେ ତାର୍ ଆଡ଼େ ଧ୍ୟାନଟା ଥିସି। ତ କଲା ନାଇଁ କଲା ପୂଜା ଏକାଟା, ତ ହେଥିର୍ ଲାଗି କିନି ମୁଇଁ ଦିନେ ଦିନେ ନାଇଁ ବି କରିପାରେ। ତ ହେନ୍ତା। ତ ଦେଖୁନ୍, ଇଟା ପୂଜା କରିଦେମି। ଆଏଜ୍ ଆପଣମାନଙ୍କୁ ମୋର୍ ଶାଢ଼ୀ କେନ୍ତା ଲାଗଲା ଯେ ବି ବତାବେ। ଇ ଶାଢ଼ୀଟା କିନି ମୁଇଁ ହେଇଗଲାନ ବର୍ଷେ ଆଡ଼କେ ମଙ୍ଗେଇଥିଲି, ହେଲେ କେବେ ବି ନାଇଁ ପିନ୍ଧି। ଇଟା ଫାର୍ଷ୍ଟ ଟାଇମ୍ ମୁଇଁ ପିନ୍ଧିଛେଁ। ଆଉ ପିନ୍ଧିକିରି ମୁଇଁ ଭାବଲି କି ଟିକେ କାଚି କୁଚା ଦେବି ଦୁଇ ତିନି ଥର, ହେଲେ ସୁରତ ଯିମି ବେଲେ ଧରିକିରି ଯିମି। ଆଉ କାଣା ଟେରିକଟ୍ଟା ନେବ କି କାଣା ସମ୍ବଲପୁରୀ ଧରିକିରି ଯିବ? ଯେନ୍ ଗରମ ଲାଗୁଛେ ଯେ କିନି ଏନ୍ତା ପାତଲ୍ ପାତଲ୍ କଟନ୍ ଶାଢ଼ୀ ମାନେ ଏକା ମୁଇଁ ପିନ୍ଧମି। ଆଉ ହେନ୍ତା ତ ମୁଇଁ ଯାହିଁ ଗଲେ ବି ଆପଣମାନେ ଜାନିଛନ୍, ଡେଲି ୟୁଜ୍ଟା ବି ପିନ୍ଧିକିରି ପଲାସି। ତ ଆଜକା ମୁଇଁ ଆପଣମାନଙ୍କୁ ଭିଡ଼ିଓରେ କିନି ମୋର୍ ଝୁମକା, ମାନେ ମୁଇଁ ଯେନ୍ କାନରେ ଆନିଛେଁ, ସେଟା କେତେ ଟଙ୍କା କାଣା ସେଟା ବି ବତାମି। ଆଉ ଆପଣମାନେ ଯଦି ମୋର୍ ହିନ୍ଦୀ ଚ୍ୟାନେଲ୍କେ ନାଇଁ ଦେଖବାର୍ ବେଲେ ଦେଖିବେ, ସେଥିରେ ମୁଇଁ ମୋର୍ ମା ଘରର୍ ବ୍ଲଗ୍ ମାନେ ଛାଡୁଛେଁ। କେବେ କେବେ ମୋର୍ଟା ଛାଡ଼୍ସି, କେବେ କେବେ ମା ଘରର୍ଟା ବି ଛାଡ଼୍ସି। ତ ଇହାଦେ ଲଗାତାର ଦୁଇ ଚାରିଟା ଭିଡ଼ିଓ ମୁଇଁ ମା ଘରର୍ଟା ଦେମି, ତ ଆପଣମାନେ ସେଟାକେ ଦେଖିବେ। ମୋର୍ ନାନୀକେ ବହୁତ ଲୋକ୍ ମିସ୍ କରସନ୍, ତ ସେନ୍କେ ଯାଇକିରି ଦେଖି ପକାବେ ମୋର୍ ନାନୀ କେନ୍ତା ଅଛି, କାଣା ଅଛି ଏଟା। ଆଉ ଇଟା ଦେଖୁନ୍, କ୍ରିଷ୍ଣାକେ ମୁଇଁ ଟିକେ ପିଠା ଖୁଆଲି ଯେ ସେ ନାଇଁ ଖାଏଲା। ଆଜକା ବିସ୍କୁଟ୍ ଟିକେ ଖୁଏଇଥିଲି, ଆଉ ଟିକେ ଗଲା ଆଉ ସେରେଲାକ୍ସ ଟିକେ ବି ଖୁଏଇଥିଲି। ଆଉ କାଣା ହେସି ନା, ଦିନେ ଦିନେ କିନି ମୁଇଁ ବନାବାଟା ଲେଟ୍ ହେଇଯିସି ବେଲେ ହେଥିର୍ଲାଗି ମୁଇଁ ଖୁଏଇ ଦେସି। ନାଇଁ ତ ପିଠା ଟିକେ ବି ଖାଏସି କେନ୍ କେନ୍ ଦିନ, କେନ୍ କେନ୍ ଦିନ ମାନେ ସୁଜି କାକରା ଟିକେ ବି ବନେଇକିରି ଖୁଆସି। ତ ଦେଖୁନ୍, ଏଟା ଟିକେ ଟିକେ କିନ୍ଦ୍ରି କିନ୍ଦ୍ରି କିରି ଖାଉଛି। ଆଉ ସେ କିନି ଇନ ଯେତେବେଲେ ବି ବସିଥିସି ନା, ଖାଲି ଗୁଢ଼ି ଖାଏସି। ଇ ସାଇଡ଼୍ରେ କାନ୍ଥି ଗୁଟେ ନା ଅଛି କେଁ, ସେ କାନ୍ଥି ଥି କେତେ ଗୁଢ଼ି ଥିସି, ତ ସେଟା ଖାଏବାର୍ କି ତାହାକେ ମହା ମନ୍। ଇଟା ଦେଖୁନ୍, ଚାଟି ମାନେ କେନ୍ତା ବୁଲୁଛନ୍, ତ ସେ ଡରିକିନି ଘରକେ ଢୁକି ଗଲା। ଇଟା ବୁ ବୁ ବଏଲା ଯେ ଇଟା ବୁ ଦଉଛେଁ ମୁଇଁ ତାହାକେ। ତ ଏନ୍ତା ନାସ୍ତା ପତର୍ କରି କୁରାକିରି ତାପରେ ରନ୍ଧା ବଢ଼ା ଯେନ୍ଟା ବି କର୍ମି, ଆପଣମାନଙ୍କର୍ ସାଙ୍ଗେ ସେୟାର କର୍ମି। ଆଉ ମତେ ଜଣେ ପଚରଉଥିଲେ, ଦିଦି, ତମେ ଯେନ୍ ସୁରତ ଯିବ, କେତେ ତାରିଖ ଯିବ, କେନୁ ଯିବ ବୋଲିକରି। ତ ଦେଖ, ମୁଇଁ ତ କାଣା ଭାବୁଥିଲି ନା, ଇଟା ଯେନ୍ ଟ୍ରେନ୍ର ଆକ୍ସିଡେଣ୍ଟ ନା ହେଇଛେ କେଁ, ତ ମୁଇଁ ଭାବୁଥିଲି କି ଗାଡ଼ି ମାନେ ଯିବା କି ନାଇଁ ଯାଏ ଯେ କି ଜାନେ ବୋଲି। ତ କାଏଲ୍କା ତ ଲାଇନ୍ କ୍ଲିୟର୍ ହେଇଯାଇଛେ, ନ୍ୟୁଜ୍ ମାନକେ ଦେଖଉଥିଲା। ତ ଯିବା ଲେଖେ ତ ଲାଗୁଛେ, ଇହାଦେ ଟାଇମ୍ ବି ତ ଅଛେ 13 ତାରିଖ। ତ ହେଥିର୍ଲାଗି ଭାବୁଛେଁ, କେନ୍ତା ହେବା, କାଣା ହେବାଟା। ଆଉ ମଝିରେ ତ ଭାବିଥିଲି କ୍ୟାନସେଲ୍ କରିନେମି କେଁ ବୋଲି, ଯେନ୍ ହିସାବ୍ ହଉଛେ ଇଟା ମାନେ ନେଇକେଁ ଡର୍ ଲାଗ୍ସି ବି ଟିକେ ଯିବାର୍ ଲାଗି। ତ ଫେର୍ କହେଲି କି ନାଇଁ, ପଇସା ତ ଆନି ଆଇଲିନ ନା ମୁଇଁ କମ୍ପାନୀନୁ, ମାନେ ଯେନ୍କି ଯାଉଛୁଁ ଆମେ ଅଜମୀରା ଫେସନ୍, ତ ସେନୁ ମୁଇଁ ପଇସା ଫେର୍ ଆନି ଆଇଲିନ। ଆଉ ଯେନ୍ ଆମେ ଯାଉଛୁଁ ଅଜମୀରା ଫେସନ୍, ତାର୍ ସାଙ୍ଗେ ମୁଇଁ ଦୁଇ ତିନିଟା ଆଉ ଗୁଟେ ବି ମାର୍କେଟ୍ ଅଛି ଯେନ କି ଭିଡ଼ିଓ ବନାମି। ତ ସେମାନଙ୍କୁ ଏକା, ସେମାନେ ମତେ କଣ୍ଟାକ୍ଟ ନାଇଁ କରି, ମୁଇଁ ନିଜେ ଖୁଦ୍ ସେ କଣ୍ଟାକ୍ଟ କରିଛେଁ ତାକର୍ ସାଙ୍ଗେ। ତ ସେମାନେ କମ୍ ବେଶୀ କରି ଦେଇଦେବେ। ଆଖିର୍ ଯିମି ତ ସୁରତ, ତ ମୁଇଁ ଭାବୁଛେଁ କି ଦୁଇ ଚାରିଟା ଆଉ ବି, ମାନେ ଟିକେ ଲାଭ୍ ହେବା ଯେନ୍ତା ହେନ୍ତା କରିଦେମି ବୋଲି। ତ ହେଥିର୍ଲାଗି କ୍ୟାନସେଲ୍ କରି ନାଇଁ ହୁଏ, ଦେଖୁଁ କେନ୍ତା କେନ୍ତା ହେବା ଯେ। ବାକି ଯିବାର୍ଟା ତ କନଫର୍ମ ଏ, ଟିକଟ୍ ବି କରା ହେଇଛେନ। ହଁ, ତ ଇନ ଦେଖୁନ୍, ମୁଇଁ କିନି ରନ୍ଧା ବଢ଼ା ସବୁ ଷ୍ଟାର୍ଟ କଲିନ। ତ ଇନ ଭେଣ୍ଡି ଆଲୁ ଟିକେ ଭାଜିଦେମି। ଲୁହାର କଢ଼େଇର ହାଲତ ଦେଖୁନ୍, ମାନେ କେନ୍ସି ବି ଲୁହାର କଢ଼େଇ ଟିକେ ଏନ୍ତା ହେସିନ, ଟିକେ ପାଏନ୍ ରହିଯିସିନ, ତ ଟିକେ ମୁର୍ଚା ଟାଇପ୍ର। ବାକି ବହୁତ ବଢ଼ିଆ କଢ଼େଇ ଏଇଟା, ଆଉ ବହୁତ ବଢ଼ିଆ ଭଜା ଭାଜି ହେସି। ଆଉ ଗୁଟେ ବି ଯେନ୍ କଢ଼େଇ ଅଛି ନା ମୋର୍, ସେଟା ବି ବହୁତ ବଢ଼ିଆ, ସେଟା ବି ଏନ୍ତା ମୁର୍ଚା ବାଗିର୍ ହେସି ଟିକେ ଟିକେ। ବାକି ହେସି ଲୁହା କଢ଼େଇ ମାନେ ତେଲ୍ ଟିକେ ଘେଁସରେଇକରି ରଖ୍ଲେ ନା ନାଇଁ ହୁଏ। ଯେନ୍ତା ଆମେ ଖୁରି ଗିନା ମାଜି ସାରସୁଁ ଆଉ ତେଲ୍ ଟିକେ ଦେଇଦେସୁଁ ନା, ତ ସଫା ହେଇଯିସି, ନାଇଁ ହୁଏ ମୁର୍ଚା ମୁର୍ଚା। ତ ଇଟା କିନି ମୁଇଁ ଆମାଜନ୍ରୁ ମଙ୍ଗେଇଥିଲି, ବାକି ଇଟା ବହୁତଟେ ହେଭି ୱେଟ୍ ଅଛେ, ମାନେ ବହୁତଟେ ୱେଟ୍ ଅଛେ। ଓଜନଟି ପୁରା ବହୁତଟେ, ଯଦି ପଡ଼ି ପୁଡ଼ା ଯାଇଛେ, ଗୋଡ଼ ହାତ ଛିଡ଼ି ଯିବା, ହେତ୍କିରି ଓଜନ ଅଛେ ଇଟା। ତ ମୁଇଁ ନାଇଁ ଜାନିଥେ ଓଜନ ଅଛେ କହିକିରି, ସେଥିରେ ବି ଲେଖା ହେଇଛେ ବାକି ଓଜନ ଅଛେ କହିକିରି, ମୁଇଁ ସେଟାକେ ଆଉ ଧ୍ୟାନ ନାଇଁ ଦେଇନ। ତ ସୋରଷୋ ତେଲ୍ ଟିକେ ଦେଇ ଦେଇଛେଁ ଦେଖୁନ୍। ଆଉ ଇଟା କିନି ନନ୍‌ଷ୍ଟିକ୍ କଢ଼େଇ ହିଁ ଏ, ମାନେ ଲୁହାଟା କିନି ନେଚୁରାଲ୍ ନନ୍‌ଷ୍ଟିକ୍ ଏ, ମାନେ ବିଲକୁଲ ବି କିଛି ବି ଜିନିଷ୍ କରନ ଲଟକେ ନେଇ। ଆଉ ନନ୍‌ଷ୍ଟିକ୍ କଢ଼େଇ ମାନକେ ତ ଖାଇବାଟା ଭଲ୍ ନୁହେଁ କହୁଛନ୍ ଆଜକାଲ୍, ଆପଣମାନେ ଶୁନୁ ବି ଥିବେ। ତ ହେଥିଲାଗି ଲୁହା କଢ଼େଇ ନାଇଁ ତ ଷ୍ଟିଲ୍ କଢ଼େଇ, ଇ ଗିଲଥିର କଢ଼େଇ ଥି ବି ଖାଇବାଟା ପୁରି ଭଲ୍ ନୁହେଁ। ବାକି ଅଛି ଯେହେତୁ ତ ରାନ୍ଧି ହେଇଯାଏସି କେନ୍ ଦିନେ କେନ୍ତା। ତ ଇଆଡ଼େ ଦେଖୁନ୍, ପାତଲଘଣ୍ଟା ତିନିଟା ବି ମୁଇଁ ପୁଡ଼େଇ ଦେଇଛେଁ। ଆଉ ପାତଲଘଣ୍ଟା ଆଜକାଲିଟା କିନି ଅକପା ଆଁଟଟା ବିଲେ ନେଇ, କେତେ କଷ୍ଟେ ଯାଇକିରି ବିଲସି। ତ ଇନ ଦେଇଦେଲି ସୋରଷୋ ଟିକେ, ଜିରା ଟିକେ, ଆଉ ତାର୍ ପରେ ଭେଣ୍ଡି ଆଉ ଆଲୁକେ ପକେଇଦେବି। ଏଥିରେ ପିଆଜ ଗୁଟେ ବି କାଟି ଦେଇଥିଲି, ତ ସବୁକେ ପକେଇଦେବି। ପିଆଜକେ ମୁଇଁ ଆଘ ନାଇଁ ଭାଜେ, ଭେଣ୍ଡି ଆଲୁ ସାଙ୍ଗେ ପିଆଜ ବି ଭାଜି ହେଇଯିବା। ଇ ଭିଡ଼ିଓକେ ମୁଇଁ କଣ୍ଟିନ୍ୟୁ ସନ୍ଧ୍ୟା ତକ୍ କରମି। ଆଉ ଆଜକା ମତେ ଖାଇବାର ଅଛି ବାସି। ମହାରାଜ ଆଉ ମା ଲାଗି କରିଦେଇଥିଲି ଗରମ ପଖାଲ, ମୋର୍ ଲାଗି କରିଥିଲି ବାସି ପଖାଲ। କରିଥିଲି ମାନେ କାଲିରଟା ଅଗଲି ଯାଇଥିଲା, ତ ମୁଇଁ ଭାବଲି ଖାଇଦେସି। ଆଉ ମୋଟା, ମାନେ ମୋଟାପା ବଡ଼ସି ବାସି ପଖାଲ ଖାଇବ ବୋଲି କହେସନ୍, ବାକି ରହିଯେସି ନା, ତ ସେମାନେ ତ ନାଇଁ ଖାନ୍, ଆଉ ମତେ ଫିକବାର୍କେ ୱାନ୍ ନାଇଁ ଲାଗେ, ତ ହେଥିଲାଗି ମୁଇଁ ଖାଇଦେସି। ଏଇଟା ଦେଖୁନ୍, ମୋର୍ ପଖାଲ, ବରି ଗୁଣା କରିଥିଲି, ଆଉ ଭେଣ୍ଡି ଆଲୁ, ଆଉ ଏଇଟା ପାତଲଘଣ୍ଟା ଚିଟକା, ପୁରା ଟେଷ୍ଟି ଲାଗୁଥିଲା, ବହୁତ ହି ବଢ଼ିଆ ବନିଥିଲା ବି। ଏଇଟା ଦେଖୁନ୍, ସନ୍ଧ୍ୟା ବେଲ ଟାଇମ୍ ଏ। ସନ୍ଧ୍ୟା ବେଲେ କାଣା କହେମି ଆଉ, 7:30 ହେନ୍ତା ହେଇଯାଇଥିଲାନ। ମହାରାଜ କହିଲେ କି କ୍ରିଷ୍ଣାକେ ବୁଲେଇ ନଉଛେଁ, ଆଉ ଘଣ୍ଟେ ଥି ସବୁ କାମ୍ ସାରିଦିଅ ବୋଲି। କହେବାରଟା କେତେ ସହଜ ଏନି ଲୋକକୁ, ଘଣ୍ଟେ ଥି କାମ୍ ସାରିଦିଅ। ଆପଣମାନେ କହୁନ୍, ଘଣ୍ଟେ ଥି କିଛି କାମ୍ ସରସି କେଁ? ସେଟା ଫେର୍ ଘର୍ ଦୁଆର୍ ସଙ୍କଲା ଯତ୍ନା, ସୋଫା କଭର୍ ମାନେ ଆଜକା କେତେ ମଇଲା ହେଇଛେ, ସେ ସବୁକେ ଅଲଗାମି, ସେ ନୂଆ ସୋଫା କଭର୍ ଲଗାମି, ଫେର୍ ରାନ୍ଧମି ବାଢ଼ମି, ଫେର୍ ଭିଡ଼ିଓ କରି କରି କରମି ବେଲେ ସବୁଟା ଲେଟ୍ରେ ହିଁ ହେସି। ତ କହେବାର୍କେ କାଁ ଲାଗୁଛି ଲୋକମାନଙ୍କୁ ନାଇଁ କେଁ, ଘଣ୍ଟେ ଥି ସାରିଦେବୁ, ଅଧା ଘଣ୍ଟା ଥି କାମ୍ ସାରିଦେବୁ କହେସନ୍। ତ ନିଜେ କଲେ ଜାନତେ କେନ୍ତା ଘଣ୍ଟେ ଥି ସାରସନ୍ କି 10 ଘଣ୍ଟା ଥି ସାରସନ୍ ଯେ। ତ ହେନ୍ତା ଖରାପ୍ ଲାଗ୍ସି ଘାଏ ଘାଏ, ରାଗ୍ ବି ଲାଗ୍ସି ଘାଏ ଘାଏ, ବହୁତ୍ ରିସ୍ମି ଲାଗ୍ସି। ଭଗବାନ୍ ଏନ୍ତା ଲୋକକୁ କିନି ମାଏଝି ଜନମ୍ ଦେତା ବାଗିର୍ ଲାଗ୍ସି। ଆଉ ମୁଇଁ ମହାପ୍ରଭୁକେ ସବୁବେଲେ ପ୍ରାର୍ଥନା କରସି, ଏନ୍ତା ଲୋକମାନଙ୍କୁ କିନି ଆଉ ଗୁଟେ ଜନମ୍ ଯଦି ସତେ ନେସନ୍ ଲୋକ୍ କିନି, ବେଲେ ଏନ୍ତା ଜନମ୍ ଥି ଇମାନଙ୍କୁ ମାଏଝି ଜନମ୍ ହିଁ ଦେବୁ ଯେ ଇ ଜିନିଷ୍କେ ସୋର୍ ବି କରିଥିତେ ବେଲେ ବି ବେଶୀ ଭଲ୍ ହେତା। କି ଏନ୍ତା ଥିସି, ସତ୍ କଥା, ଏନ୍ତା ମାନେ ମାଏଝି ଜନମ୍ଟା ଏତେ ଦୁଃଖର ଥିସି କହିକିରି ଜାନତେ। ମା ବୁଆନୁ ଦୂର୍ ରହେବାରଟା ବି କେନ୍ତା ଏ ଯେ, ସେଟା ବି ଜାନତେ। ମା ଘରୁ ଯେତେବେଲେ ମୁଇଁ କାନ୍ଦି କାନ୍ଦି ଆଏସି, ମହାରାଜ କହେସନ୍, "ଖୁବ୍ ଏନ୍ତା କାନ୍ଦସ କେଁ?" ବୋଲିକରି। ହଁ, ସେମାନେ କେବେ ନୁହେଁ ଜାନନି ମା ବୁଆକେ ଛାଡ଼ିକିରି, ସରିଆ ଛାଡ଼ଲେ ପ୍ରାଣ୍ ଛାଡ଼ସି ପରେ ତାକର୍। ତ ହେନ୍ତା କହେସନ୍। ଯଦି ସେ ଲୋକଟେ ହେଇକରି ହେନ୍ତା କହୁଛନ୍, ଇ ଦିନେ କି ବେଲେକର୍ ଲାଗି କେନ୍କେ ଗଲେ, ତ ଆମେ ତ ଜିନ୍ଦଗି ଭରର୍ ଲାଗି ଆମେ ମା ବୁଆକେ ଛାଡ଼ିକିରି ପଲେଇ ଆଇଛୁଁ, ତ ଆମକୁ କେନ୍ତା ମହାପ୍ରଭୁ ଆମକୁ କେନ୍ତା ଦିଲ୍ ଦେଇଛେ, ତ ସେଟା ଟିକେ ଭାବବାର୍ କଥା, ବାକି ନାଇଁ ଭାବନ୍। ତ ଦେଖୁନ୍, ଏଟା ମୁଇଁ ସୋଫା କଭର୍ ମାନେ ଲଗେଇ ଦେଇଛେଁ। ଆଉ ଇ କାଇନ୍ ମାଷ୍ଟର୍ରେ ନା ଯେତେବେଲେ ବି ଏଡିଟିଂ କରବ ହେଲେ ଅଟକୁଥିସି, ଭଏସ୍ ଓଭର୍ ଦେବ ବୋଲେ ତ ପୁରା ଅଟକି ଯାଉଥିବା ଯେ ନା କହୁନ, ତେହେର ବନ୍ଦ କରିଦେବ, ଷ୍ଟପ୍ କରିଦେବ ନା, ଲମ୍ବା ଭଏସ୍ ଓଭର୍ ହେଇଯିସି ପୁରା। ତ ସେଟା କାଣା କହେମି, ଯେନ୍ ମାନେ ଏଡିଟିଂ କରସନ୍ ସେମାନେ ବୁଝିପାରବେ, ବାକି ଲୋକ୍ ବୁଝି ନାଇଁ ପାରନ୍ କାଣା କହୁଛେଁ ଏଟା। ତ ଏଇଟା ତକିଆ କଭର୍ଟା ଟିକେ ଅଲଗା ହେଇଗଲା। ତ ବସ୍ ଇଟା ଦେଖୁନ୍, ହେଇଗଲା ମୋର୍ ଘର୍, ବଢ଼ିଆ ଦିସ୍ଲା। ବଢ଼ିଆ ଦିସ୍ଲେ କାଁ କରବ, ଯେନ୍ କଭର୍ ମୁଇଁ ଲଗେଇଛେଁ କିନି ତ, ସୋଫାର, ହେଟା ପେଲପେଲୋଟା ଆଏ, ମାନେ ଟିକେ ବି ବସ୍ବ ବେଲେ କିନି ଇଆଡ଼୍ ସିଆଡ଼୍ ହେଇଯାଏସି। ବାକି ପହେଲା ଯେନ୍ ଲଗେଇଥିଲି କିନି, ସେଟା ଟନଟନିଆ କଭର୍ ଏ, ସେଟା କିନି ବସ୍ବ ହେଲେ ଇଆଡ଼୍ ସିଆଡ଼୍ ନାଇଁ ହୁଏ। ତ ବସ୍ ଇଟା ମୁଇଁ କ୍ରିଷ୍ଣା ଲାଗି ଟିକେ ଖାନା ବନଉଛେଁ। ତ ସେ କିନି ଜଲ୍ଦି ଟିକେ ଖାନା ନାଇଁ ବନାବ, ନାଇଁ ଖୁଆବ ବେଲେ ଜଲ୍ଦି କରି ଶୁଇ ପଡ଼୍ସି। ତ ମତେ ଭଲ୍ ନାଇଁ ଲାଗେ ଭୁକେ ଶୁଇସି ବେଲେ। ହେଥିର୍ଲାଗି ମୁଇଁ ଭାବ୍ଲି ପହେଲେ ତାର୍ ଲାଗି ବନେଇ ଦେସି। ଇଟା 7:30ନୁ ଉପରେ ହେଲାନ। ତ ଇନ ମୁଇଁ ବନେଇ ଦଉଛେଁ ଟିକେ ଖିଚଡ଼ି ଟାଇପ୍ର। ଆଉ ସୁର୍ଷୋ ଟିକେ, ଜିରା ଟିକେ ଦେଇଦେଲି, ଘିରେ ମୁଇଁ ପରଜି ଦଉଛେଁ। ଆଉ ମୁଗ୍ ଦାଏଲ୍ ଆଉ ଟିକେ କର୍ ଚାଉଲ୍, ଆଲୁ ଟିକେ କାଟି ଦେଇଛେଁ। ଆଉ ଏଥିରେ ପପିତା, ଲାଉ, କାଙ୍କଡ଼ା ବି ଦେଲେ ଭଲ୍ ହେତା ଯେ, ବାକି ରାତିର୍ ବେଲେ ଟିକେ ବେଶୀ ହେଭି ହେଇଯିସି, ତ ଟିକେ ହାଲକା କରି ମୁଇଁ ବନେଇ ଦଉଛେଁ। ଆଉ ଏଟାକେ ଭଲସେ ଭାଜିଦେମି। ଆଉ ଅରୁଆ ଚାଉଲ୍ ଏ, ମାନେ ସପୁରଟା। ତ ଆଜକା ଉଷୁନା ଚାଉଲ୍ ନାଇଁ କରିନ, ନାଇଁହେଲେ ଉଷୁନା ଚାଉଲ୍ ହିଁ ଦେସି ତାହାକେ ମୁଇଁ। ତାପରେ ପାଏନ୍ ଦେଇଦେଲି, ଜାନିକରି ଯେନ୍ତା ଠିକ୍ କି ଠିକ୍ ହେବା, ହଲ୍ଦି ଟିକେ, ନୁନ୍ ଟିକେ, ଆଉ ହେତ୍କି ଦେଇକରି ତାପରେ ଢକନ୍ ଲଗେଇଦେମା। ଦେଖୁନ୍, ଇଟା ହେଇଯିବା ହେଲେ ତାପରେ ମୁଇଁ କ୍ରିଷ୍ଣାକେ ଖୁଏଇଦେମି। ଆଉ ଆଲୁ ଟିକେ ଭାଜ୍ମି, ଯେନ୍ଟା କି ପଖାଲ୍ ସାଙ୍ଗେ। ଦୁଇ ବେଲିଆ ପଖାଲ୍ କରିଛେଁ କିନି, ମହାରାଜ୍ ଲାଗି ବି କରିଛେଁ ଆଉ ମା ଲାଗି ବି କରିଛେଁ, ମୁଇଁ ତ ଇହାଦେ ନାଇଁ ଖାଏଁ। ତ ସେଥିର୍ଲାଗି ଆଲୁ ଭଜା ଟିକେ କର୍ମି। ପାଏନ୍ କି ଇଟା ମୁଇଁ ସୋର୍ କରିକିରି ପିଉଛେଁ। ଆଏଜ୍ ଦିନ୍ ଭର୍ ଥି ମୁଇଁ ମାତ୍ର ଦୁଇ ବୋତଲ୍ ପାଏନ୍ ହିଁ ପିଇଛେଁ, ଇତାର୍ ସାଙ୍ଗେ ଅଢ଼େଇ ବୋତଲ୍ ହେଲା, ବାକି ଆଉ ଅଧାଟା ନାଇଁ ପିଇ ପାରଲି, ରହିଗଲା। ତ ହେନ୍ତା ହେସି ଦିନେ ଦିନେ କିନି କାମ୍ ଏତେ ହେଇଯାଏସି, ମାନେ ପ୍ରେସର୍ ଏତ୍କି ପଡ଼୍ସି କାମ୍ର ଯେ କିନି ବିଲକୁଲ୍ ପାଏନ୍ ପିଇବାର୍କେ ବି ଟାଇମ୍ ନାଇଁ ମିଲେ। ଆପଣମାନେ ଭାବୁଥିବେ, ଖୁବ୍ କାଏଁ ବୁତା କରସ କହିକିରି, ତ କାଣା କହେମି ଆଉ, ଯିଏ ଭିଡ଼ିଓ ଏଡ଼ିଟିଂ ମାନେ କରସି, ଯିଏ ମାନେ ଭିଡ଼ିଓ ମାନେ କରସି, ସେ ହିଁ ଜାନସି କି କେତେ ଟାଇମ୍ ଲାଗ୍ସି ଟା। ଆଉ ଛୁଆ ସାଙ୍ଗେ ସେଟା ବି କୋଲୋ କାଲୋ ହେବେ ବେଲେ ବି ଲୋକ୍ କରି ନା ପାର, ଆଉ ହେଥିର୍ ଲାଗି ବହୁତେ ବେଲ୍ ହେଇଯାଏସି। ଏଇଟା ଦେଖୁନ୍, ଆଲୁକେ ମୁଇଁ ଗୋଲ୍ ଗୋଲ୍ କରି କାଟିଦେଲି, ଆଉ ଇହାଦେ ଇନ ମୁଇଁ ସୁରସୋ ତେଲ୍ ଦେଇ ଦେଇଛେଁ, ଆଉ ତାରପରେ ଇନ ମୁଇଁ ଦେଇଦେବି ଜିରା, ସୁରସୋ ଟିକେ ପରଝି ଦେବି। ଆଉ ଏଥିରେ କିନି ମୁଇଁ ମସଲା ଟିକେ ବି ଦେବି, ମସଲା ମାନେ ବେସାର ଟିକେ ଦେବି ଜିରା ଆଉ ସୁରସୋର। ଆଉ ଆଗକେ ବତାମି ଆପଣମାନଙ୍କୁ ମୋର୍ କାନର ଦାମ୍ କେତେ, କେତେ ଗ୍ରାମ୍ ଅଛି କାଣାଟା। ତ ପ୍ଲିଜ୍ ଭିଡ଼ିଓକେ ଯଦି ଲାଇକ୍ ନା କରି ବେଲେ ଲାଇକ୍ଟେ କରିଦଉନ୍, ଆଉ ନୂଆ ଅଛନ୍ କେହି ବି ଚ୍ୟାନେଲ୍ରେ ବେଲେ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଟିକେ ସେୟାର ବି କରୁନ୍। ଭ୍ୟୁଜ୍ ବହୁତ ଡାଉନ୍ ଚାଲିଛେ ଇହାଦେ, ଆପଣମାନେ ତ ଦେଖୁଛନ୍, ଆପଣମାନଙ୍କର ଭିତରୁ ବହୁତଟି ଲୋକ୍ ନାଇଁ ଦେଖବାର୍ ବୋଧେ ମତେ, ତ ହେଥିର୍ ଲାଗି ଡାଉନ୍ ଚାଲିଛେ। ଆଉ ସତ୍ ବି ହେ, ବହୁତଟି କାମ୍ ବୁତା ଥି କେନ ବି ଟାଇମ୍ ମିଲସି। ବହୁତ ଲୋକ୍ ତ ନାଇକେ ମୋର୍ ଭିଡ଼ିଓ ଦେଖବାର୍ ଲାଗି ବି ବହୁତ ଗାଲି ଖାଉଛନ୍ ବୁବୁରୀ ମାନେ, ମୁଇଁ ଯାହା ଶୁନବାର୍ କେ ପାଉଛେଁ। ଖାଲି ଭିଡ଼ିଓ, ଖାଲି ଭିଡ଼ିଓ କହିକି ତ ଲୋକ୍ ମୋବାଇଲ୍ ବି କଚରେଇ ଦଉଛନ୍। ମତେ ତ ଜଣେ କମେଣ୍ଟ ବି କରିଥିଲେ କି ତୁମର ମୋବାଇଲ୍ ଦେଖୁଥିଲା ମୋର୍ ମାଏଝି, ତାର୍ ମାଏଝି, ସରି, ମୋର୍ ମାଏଝିର୍ ମୋବାଇଲ୍ କଚରେଇ ନେଲି ବୋଲିକିରି। ଠିକ୍ କଲ ବୋଇଲି, ଏକ ନମ୍ବର କାମ୍ କରିଛ ବୋଇଲି। ଆଉ କାଣା କହେତି, ସେ ଫେର୍ କଚରେଇକିରି ମତେ ମେସେଜ୍ କରିଛେ କି ନାଇଁ, ମୁଇଁ କଚରେଇ ଦେଲି ବୋଲି। ତ ହେନ୍ତା ବି ଥିସନ୍ ଜଣେ ଜଣେ, କାଁ କହେମା କହୁନ୍, ସବକର୍ ମନଟା ସମାନ ନୁହେଁ। ଗୁଟେ ଗୁଟେ ଲୋକମାନେ ଅଛନ୍ ଯେ ବହୁତଟି ସପୋର୍ଟ କରସନ୍, ହଁ, କାଁ ହେଲା, ତୁମେ ବି କର ବୋଲସନ୍। ଗୁଟେ ଗୁଟେ ଲୋକ୍ ଯେ ରିସମି ହେସନ୍ ବହୁତଟେ। ତ ଦେଖୁନ୍, ଇଟା କ୍ରିଷ୍ଣାର ଭାତ୍ ରେଡ଼ି ହେଇଗଲା। ଇହାଦେ ମୁଇଁ ଯାଉଛେଁ ତାହାକେ ଖୁଆମି। ଆଉ କାଣା କହେମି, ଆଉ ବି କେତେ ଲୋକର୍ ମେସେଜର ରିପ୍ଲାଏ ନି ହେଇ ଦିଏ ମୁଇଁ। ଭାବୁଥିବେ ଦିଦି ଖାଲି ରିପ୍ଲାଏ ଦେମି କହେସନ୍, ନାଇଁ ଦିଅନ୍, ଦେମି, ଆପଣମାନେ ଟିକେ ଦମ୍ ଧରୁନ୍। ଆଉ କମ୍ୟୁନିଟିରେ ଆଉ ଦୁଇ ତିନି ଲୋକର୍ ଭିଡ଼ିଓ ସେୟାର କରବାର୍ ଅଛି ମତେ, ଆପଣମାନେ ବି ସେୟାର କରବେ କମ୍ୟୁନିଟିରେ, ମୁଇଁ ସେୟାର କରିଦେମି ଲିଙ୍କ ମାନେ। ଇହାଦେ ଟାଇମ୍ ହେଇଯାଉଛି 11 ବଜବା, ଇ ବୁଆ, ମୁଇଁ ଝି 9:30, 10 ବଜୁଛି କହୁଛେଁ, 11 ବଜବା ଆଉ 15 ମିନିଟ୍ ବାକି ଅଛି। ଆଜକା ମୁଇଁ ଗୁଟେ ନୂଆ ଶାଢ଼ୀଟେ ପିନ୍ଧିଛେଁ, ଗୁଟେ ଭିଡ଼ିଓଟେ ସୁଟ୍ କରବାର୍ ଥିଲା, ତ ହେଥିଲାଗି ପିନ୍ଧିଦେଲି। ତ ଇ ଭିଡ଼ିଓକେ ଏଣ୍ଡ ନାଇଁ କରିଥି, ଭାବଲି ଟିକେ ଏଣ୍ଡ ବି କରିଦେମା। ତ ଆପଣମାନେ ମୋର୍ କାନର ରେଟ୍ ପଚରଉଥିଲେ ଆଉ କେତେ ଗ୍ରାମ ଅଛି ସେଟା ବି ପଚରଉଥିଲେ। ମଶା ତ ମୁଇଁ ନାଇଁ ଜାନବାର୍, ବାକି ଇଟା 5 ଗ୍ରାମ ଅଛି, 5 ଗ୍ରାମ ଆଉ କେତେ ଅଛି। ଆଉ ଆମର୍ ଇନ ସୁନାର ମାନେ ଭରି ହଉଛି, ଭରି ନାଇଁ, ଗ୍ରାମ ହଉଛି 5000 ଆଉ କେତେ ଟଙ୍କା, ମୁଇଁ ଭଲସେ ନାଇଁ ଜାନି, କାଗଜ ଥି ଲେଖା ହେଇଛି, ବାକି ମୁଇଁ ଭଲସେ ସୋର୍ ନାଇଁ କରି। ତ 5000 ଆଉ କେତେ ଶହ ଆଏ ଲେଖେ ଲାଗୁଛେ। ତ ସବୁକେ ମିଶେଇ କରି ଇଟା ଯେନ୍ତା 5 ଗ୍ରାମ ଅଛି, ସବୁ ହେଇକରି 32,000 ପଡ଼ଲା। 32,000 ଇଟା ପଡ଼ଲା। ଆପଣମାନେ ଭାବୁଥିବେ ଦିଦି ପଇସା ନାଇଁ ନ କହୁଛ, ଫିର୍ ସୁନା ଘିନୁଛ କହିକିରି। ଦେଖ, ପଇସା ମୁଇଁ ଯେନ୍ତା କି ଲାଟ୍ରିନ୍ ବାଥରୁମ୍ ଯେନ୍ଟା ଆମେ ବନଉଛୁଁ, ତ ସେଥିର୍ ଲାଗି ମୁଇଁ ଘରେ ମାଗିଛେଁ ପଇସା 50,000 ଟଙ୍କା। ଆଉ ହେନ୍ତା ତ 50,000 ଟଙ୍କା ଥି ଲାଟ୍ରିନ୍ ବାଥରୁମ୍ ନାଇଁ ହୁଏ, ଆଉ ବି ଲାଗ୍ବା। ମୁଇଁ ତ ଭାବୁଛେଁ 1.5 ଲାଖ୍, 2 ଲାଖ୍ ସରିଯିବା। କାଏଁ ବେଲେ ଦେଖ, ମୁଇଁ ହେଟାକେ ପୁରା ଢଲେଇ କରବାର୍ କେ କହୁଛେଁ, ଆଉ ପାଟବାର୍ କେ ବି ପଡ଼ବା, ଆଉ ବି ଟାଲି ଦୁଇ ଟାଲି ମାଏଟ୍ ଲାଗ୍ବା ପାଟବାର୍ ଲାଗି। ତ ଇ ପଟା ପୁଟି ଲାଗି ହିଁ ଆମର୍ ଜହ ଖର୍ଚ୍ଚା ହେଇଯାଉଛେ। ଆଉ ତାପରେ ଲାଟ୍ରିନ୍ ବାଥରୁମ୍, ଦୁଇଟା ଲାଟ୍ରିନ୍, ଦୁଇଟା ବାଥରୁମ୍, ଆଉ ଫିର୍ ଟାଇଲ୍ସ ଫାଇଲ୍ସ ଲଗାବ, ୱାୟାରିଂର କାମ୍ ଅଛେ, ନଲ୍ର କାମ୍ ଅଛେ। ତ ସବୁ ହେନ୍ତା ହେଇ କରିକିନି ମତେ ଲାଗୁଛେ 2 ଲାଖ୍ ଆଡ଼କେ ହେଇଯିବା କେଁ ବୋଲି। ତ ହେନ୍ତା ବେଲେ 50,000ଟା ତ କିଛି ନୁହେଁ, ସରି, 50,000ଟା କିଛି ନୁହେଁ। ଆମର୍ ହେ ଢୁଢା କୁଡ଼ବାର୍ ଥି ହିଁ ସରିଗଲା ହେତ୍କି, ଆଉ ଟାଙ୍କି ଯେନ୍ କୁଡ଼ିଛନ୍, ତ ହେନ୍ତା। ତ ହେଥିର୍ ଲାଗି କିନି, ଆଉ ଇଟା ବି ଯେନ୍ ମୁଇଁ ଘିନିଛେଁ, ଇଟା ବି ମୁଇଁ କିଛି ପଇସା ଦେଇଛେଁ, ଆଉ କିଛି ବାକି ଅଛେ। ଧୀରେ ଧୀରେ ଦେଖ, କର୍ମି ବେଲେ ଏକେ ସେର୍ ପଇସା ଧର୍ମି ଆଉ କର୍ମି ବେଲେ ନାଇଁ ହୁଏ। ଧୀରେ ଧୀରେ କରି ଯଦି କେନ୍ସି ବି ଜିନିଷଟା ଆମେ କର୍ମା, ଯେନ୍ତା ଉଧାର ବେର୍ କରିକିରି ଇ ମାସେ 10,000 ଦେଲ, କେନ୍ ମାସେ 5000 ଦେଲ, ଏନ୍ତା କରି କରି ହେଲେ ସମସ୍ତେ ବହୁତ କିଛି ଘିନି ପାରବେ। ଯାହାର ମାନେ ଇନକମ୍ ହଉଛେ କହୁନ୍, ଆଉ ଇନକମ୍ ନାଇଁ ଥିବା, କିଛି ଗୁଟେ ମାନେ ସୁବିଧା ନାଇଁ ଥିବା, କମାନିର ଜରିଆ ହିଁ ନାଇଁ ଥିବା, ଆଉ ତମେ ଉଧାର ଆନବ ବେଲେ ତ ଫସି ଯିବାରେ। ବାକି ଇଟା କାଣା, ମୋରଟା ମାସକ ମାସ ଯାହା ବି ହଉ ଦୁଇ ପଇସା ଆଉଛେ, ତ ମୁଇଁ ସେଥିର୍ ଆଶା ଥି ଆନିଛେଁ କି ନାଇଁ ମୁଇଁ ଛୁଟି ପାରମି କହିକିରି। ଆଉ ହେଥିଲାଗି, ଆଉ ଇଟା କାଣା ହେଲା କହେମି କେଁ, ଇଟା ହଉଛି ସୁରତର। ମୁଇଁ ଭିତରକେ ଟିକେ ଯିସିଁ, କୃଷ୍ଣା ଉଠଲା ବାଗି ଲାଗୁଛି। ଉଠଲା କହୁଥିଲି, ବାକି ନାଇଁ ଉଠି। ଆଉ କାଣା ବେଶୀ କିଛି କହି ନାଇଁ ପାରେନ, ଉଠି ଯିବା ନାଇଁ ତ। ତ ବସ୍ ଏଇଟା ସୁରତକେ ଆମେ ଯେନ୍ ଯାଉଛୁଁ କିନି, ତ ମୁଇଁ ଭାବୁଛେଁ କି ନି, ହେନୁ ଯାହା ବି ପଇସା ହେବା, ମୁଇଁ ସୁନା ରୂପା ଟିକେ ଘିନିମି, ରୂପା ତ ନାଇଁ, ସୁନା ଟିକେ ଘିନିମି। ତ ସେଟା ରହିଯିବା। ଆଉ ବହୁତ କିଛି, ମାନେ କାଣା କହେମି ଆଉ, ସୁନାଟା ଗୁଟେ ବହୁତ ମାନେ ଇଏ ଜିନିଷ୍ ଏ, ଯେନ୍ତା କି କାଏଲ୍‌କେ କେନ୍ କଥାଟେ ହେଲେ ଫଟ୍‌ନୁ ଯାଇକରି କାହାକେ ଦେଇନେବ ବେଲେ ବି କିନି ସେ ତମକୁ ପଇସା ଦେବେ। ଓ କେତେ ଟଙ୍କା କାଣା ଦେସନ୍, ସେଟା ବି କେବେ ଗୁଟେ ବତାମି। ସେ ସବୁ କିନି ବତାବାର୍ ନାଇଁ ଥାଏ, ତ ହେଥିଲାଗି ବତେଇ ନାଇଁ ହୁଏ। ତ ଚାଲୁନ୍ ଫିର୍ ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଆପଣମାନକୁ ଯଦି ଭିଡିଓଟା ଭଲ୍ ଲାଗ୍ବା, ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ କରବେ, ଚ୍ୟାନେଲରେ ନୂଆ ବେଲେ ସବସ୍କ୍ରାଇବ୍ କରବେ, ସେୟାର କରବେ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ। ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।